ବଢ଼ିଆ ହେଇଛେ ପୁରା। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ହେଇଗଲାନ ବୁଧବାର, ଯେନ୍ଟା କି ନୂଆଖାଇ ଦିନୁ ଆମେ ପୁରାପୁରି ଅଟକି ଥିଲୁ, ଆଉ କେବେ ଆମର୍ ଛାଡ଼ଖାଇ ହେବା ବୋଲିକିରି। ତ ଆଜି ସେ ଦିନ ଆସିଯାଇଛେ। ଆଉ ଆଜି ଆମେ କାଣା କାଣା ଖାଇମୁ ଯେ କେଜାନେ। ସକାଲୁ ତ ନିକେ ମାଛ୍ ଜରେ ଧରିକିରି ଆସଲେନ, ବଡ଼ଟା। ବାପା ତ ମାଛ୍ ଖାଏସନ୍, ଆଉ ସେ ଛୁଆମାନେ, ଇସା ଯାଇଛେ ସ୍କୁଲ, ଆଉ ଆୟୁଷ ତ ଅଛନ୍ ତଲେ, କି କଲେଜ ଯାଇଛନ୍ ଯେ କେଜାନେ। ଯଦି ଥିବେ ବେଲେ ଆଜି ଆମେ ଚୁଇଲ୍ ରାନ୍ଧମୁ ଚିକେନ୍। ଆଉ ଅମିତକେ ମୁଇଁ କାଲି କହିଥିଲି, ଅମିତର ହାତର ମଟନ୍ ଖାଇବାର ଅଛେ, ବେଲେ ନିକେ ମୁଇଁ ଯେନ୍ତା କରି ରାନ୍ଧଲେ ବି ମତେ ଭଲ୍ ନି ଲାଗେ, ବେଲେ ସେ ଯଦି ମଟନ୍ ରାନ୍ଧବା ବେଲେ ନିକେ ନିଶ୍ଚୟ ମଟନ୍ ପଠେଇଦେବା। ତ ଆଜି ଆମର୍ ଛାଡ଼ଖାଇ ପୁରାପୁରି ଫୁଲ୍ ଜୋର ସୋରରେ ଅଛେ। ଛାଡ଼ଖାଇ ବେଲେ କାଣା, ଆମେ ତ ସବୁଦିନ ହିଁ, ବେଲେ ଆମେ କେଭେ ନି ଖାଇବାର୍ ହେଲେ କହୁନ୍, ସବୁଦିନ ବୁଧବାର, ଶୁକ୍ରବାର, ରବିବାର ତ ହେନ୍ତେ ହିଁ ନନଭେଜ୍ ଖାଏସୁଁ ଏକା। ବାକି ନୂଆଖାଇ ଲାଗି ଗୋଟେ ଛାଡ଼ଖାଇ ଗୋଟେ ସେଟା ସ୍ପେଶାଲ, ଲୋକ୍ ବାକ୍ ଥିଲେ ଭଲ୍ ଲାଗ୍ସି, ଏକଲା ଗୋଟେ କାଁ ଛାଡ଼ଖାଇ ଖାଇବେ? ଆଉ କାଲି ଆମେ ଯେନ୍ ଯାଇଥିଲୁ ଇଂସା ଆମର୍ ଗାଁକେ, ଏତେ ମଜା ଲାଗଲା, ଏତେ ମଜା ଲାଗଲା ଯେ ନି କହୁନ ପୁରାପୁରି। ଆଉ ହେନେ ବି ଛାଡ଼ଖାଇ ହେଇଗଲା। ତ ପୁରା ବହୁତ ମଜା ଲାଗଲା ସତେ ପୁରା। ବହୁତ ଦିନ ପରେ ଆମେ ପୁରା ଯାଇଥିଲୁ। ଆଉ ସୁଭି ତ ଏଇଟା ଯାଇଛେ ଫାର୍ଷ୍ଟ ଟାଇମ୍ ତାକର୍ ଗାଁ, ତାକର୍ ଅସଲି ଶାଶ୍ ଘର୍ ସେଟା। ବଲାଙ୍ଗୀରରେ ରହୁଛୁ ସିନା, ବାକି ଆମର୍ ଅରିଜିନାଲ୍ ଘର୍ ହଉଛେ ଆଗଲପୁର ଇଂସା। ବେଲେ ଆପଣମାନଙ୍କୁ ବି ବହୁତ ଭଲ୍ ଲାଗିଥିବା। ଆଉ ଆମର୍ ଗାଁ ଆଉ ଆଖେ ପାଖେ କେନ୍ ମାନେ ଅଛନ୍ ଯେ କମେଣ୍ଟ କରିବେ, ଗାଁ ପାଖେ ପାଖେ ଯଦି ମୋର୍ ଭିଡ଼ିଓ ଦେଖୁଛନ୍ ବେଲେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆପଣମାନେ। ଆଜି ଆମେ କାଣା କାଣା ଛାଡ଼ଖାଇ ଲାଗି ସ୍ପେଶାଲ କରୁଛୁଁ, ତ ଆପଣମାନଙ୍କର ସାଙ୍ଗେ ନିଶ୍ଚୟ ମୁଇଁ ସେୟାର କରମି। ଆଉ ଖରା ଟିକେ ବି ହଉଛେ, ସକାଲୁ ଜଲ୍ଦି ଜଲ୍ଦି କପଡ଼ା ମାନେ ସବୁ କାଚି ଦେଇକରି ନିକେ ଶୁଖେଇ ବି ସାରିଲିନ, ନି କହୁନ ଯେନ୍ ଅବସ୍ଥା। ଏତେ ଦିନୁ ବର୍ଷା, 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 ବାପରେ, ନନ୍ ଷ୍ଟପ୍ ବର୍ଷା ପୁରାପୁରି। ଆଜି ଟିକେ ଖରା ଦେଖେଇଛେ, ଫେର୍ 1-2 ବାଜିଲେ ଫେର୍ ବର୍ଷା ହେଇବାରେ ଲାଗୁଛେ। ହେଥିର୍ ଲାଗି ଜଲ୍ଦି ଏକା କପଡ଼ା ମୁଇଁ କାଚି କୁଚା ଦେଲି ଆଉ ଶୁଖେଇ ଦେଲି। ଆଉ ଏଟା ପଛରେ ଦେଖିପାରୁଥିବେ ବେଗ୍, ଫେର୍ ଏସି ଆମର୍, କାଁ ହେସି, ଆମର୍ ଇ ବେଡରୁମ୍ର ଏସି ନିକେ କେନ୍ସି ଏସି ବି କାମ୍ ନି ଦିଏ, ଆମେ ହେଥିର୍ ଲାଗି ଗେଷ୍ଟ ରୁମ୍ରେ ଶୋଉଛୁଁ ପୁରା ନୂଆଖାଇ ଦିନୁ। ଆଉ ଏଇଟା ଥଣ୍ଡା ନି ଲାଗ୍ବା, ଟୋଟାଲି ବି ଥଣ୍ଡା ନି ଲାଗ୍ବା ଯେ ଏସି ସବୁ ଖୁଲାଖୁଲି ହେଇଛେ ଆର୍ ସଜଉଛନ୍। ବେଲେ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ତଲକେ ଯାଏସିଁ, 10 ବାଜିଲାନ ଆଉ ରିସା ବି ଉଠଲାନ, ତାକେ ବ୍ରସ୍ କରିକି ଫେର୍ କାଣା କାଣା ଖୁଆଲା ହେଇକିରି। ଆଜି ତ ମାମୁନ୍ର ଫେଭରେଟ୍ ଜିନିଷ୍ ଅନା ହେଇଛେ ଫିସ୍, ଆଉ ସେ ଫିସ୍ ଖାଏବା ଆଜି। ଆଉ ଆଜି ଦେଖୁନ୍, ମୋର୍ ମନ୍ଦାର ଗଛରେ ତିନିଟା ଫୁଲ୍ ଫୁଟିଛେ, ଇଆଡ଼େ ଦୁଇଟା, ଟୋଟାଲ୍ ପାଞ୍ଚଟା। ଆଉ ଫୁଲ୍ ମାନକୁ ଖାଇ ଦଉଛେ କିରା ଗୁଟେ ଆସିକରି। ତ ଆଜି ତିନିଟା ଫୁଲ୍ ଆରାମରେ ହେଇଯିବା। ତିନ୍ ନାଇଁ, ପାଞ୍ଚଟା ଫୁଲ୍। ତଲେ ଦେଇଦେମି ତିନିଟା, ଉପରେ ପୂଜା କରମି ଦୁଇଟା। ଆଉ ଏଇଟା ଚାଲିଛେ, ଦେଖୁନ୍ ଏସିର ଅବସ୍ଥା। ଯେତେ ସଫା କର, ଯେତେ ସର୍ଭିସିଂ କର, ଯେତେ ଜାଣା କର, ଆଉ ଇ ଉପରେ ନି କେଁ, ଇ ଜାଲି ଗୁଟେ ଯେନ୍ ଉପରେ ଦେଇ ଦେଇଛେ କିନି, ସେଟା ବେଶୀ ପ୍ରୋବ୍ଲେମ୍ କରସି ପୁରାପୁରି। ନିଜେ ସଫା କରି ନି ହୁଏ। ଆମର୍ ଆର ଗେଷ୍ଟ ରୁମ୍ର ଏସି ଆରାମସେ ନିଜେ ଖୁଲିକରି ସଫା ମୁଇଁ ଆରାମସେ କରିପାରସିଁ। ଏଇଟା ଆୟୁଷ କରସନ୍, ନି ହେଲେ ଯେ ଯାହାକେ ଡାକବାକେ ହିଁ ପଡ଼ସି। ତଥାପି ଏଇଟା କାଣା ଖରାପ ଅଛେ ବୋଧେ। ତ ଏଇଟା ମାଛ୍ ଅନା ହେଇଛେ, ମାଛ, ମାଛ ରାନ୍ଧମୁ। ଆଉ ଏଇଟା ମାଖନ୍ ଶାଗ୍ ଲାଗି, ମାଖନ୍ ଶାଗ୍, ଜହ୍ନି, କଡି, ତଲେ ମାଖନ୍ ଶାଗ୍ ଅଛେ। ତ ଏଇଟା ଆଜି ମାଖନ୍ ଶାଗ୍ ହେବା, ଦାଏଲ୍ ହେଇଗଲାନ, ଭାତ୍ ବସା ହେଇଛେ। ତ ଆଜି ଆମର ହଉଛେ ଛାଡ଼ଖାଇ, ଚିକେନ୍ ବି ଆନମୁ, ଆଉ ଆଜି ଚୁଲ୍ରେ ରାନ୍ଧମୁ ଚିକେନ୍। ଆଉ ଇଆଡ଼େ ଏଇଟା ମାଛ୍ ଛାନୁଛେଁ, ଆଉ ଆମର୍ ବିଲେଇ, ଉନୁ ବିଲେଇ, ଗିନା ଧରିକରି ରେଡ଼ି। ନା ବେଟା, କାଣା ଖାଇବ? ଫିସ୍ ଖାଇବ? କେତେଟା? ବଡ଼ ବଡ଼ଟା ଖାଇବ? ଓକେ। ମାଛ ମାଂସ ସବୁ ରନ୍ଧା ହେଇଛେ ନିକେ। ରନ୍ଧା ବଢ଼ା ଦେଖୁନ୍, ଏଇଟା ପୁଟଲ୍ ଆଲୁ ମସଲା ଦେଇକରି ଏଇଟା ଭାଜି ଦେଇଛୁଁ ଏଇଟା ମାର୍ ଲାଗି। ବେଲେ ସେ ଏକଲା ନନଭେଜ୍ ନି ଖାନ୍ ଆମର୍ ଘରେ। ଆଉ ଏଇଟା ମାଛ୍ ତରକାରୀ ତ ହେଇଗଲାନ। ଆଉ ନିକେ ଆଉ ହେଟା ଭାଜଲାଟା ବି ଅଛେ ହେଟା। ଆଉ ସେ ରିସା ଦୁଇଟା ଖାଇ ସାରିଲାନ, ଆଉ ତାର୍ ପେଟି ମାଛ୍ ନିକେ ଦୁଇ ପିସ୍ ସେ ଖାଇଲାନ। ବେଲେ ଭାତରେ ଖାଏନି, ବେଲେ ନିକେ ଆଗରୁ ଏକା ଖୁଏଇ ଦେସୁଁ। ତାପରେ ଏଇଟା ହେଲାନ ଦାଏଲ୍, ଆଉ ନିକେ ଦହି କାକେର୍ ହେଟା ବି ହେଇଗଲାନ। ଆଉ ଉପରେ ରାନ୍ଧମି ଚିକେନ୍। ଆଉ ଆଜି ମୋର୍ ଫେଭରେଟ୍ ହେଇଛେ ମାଖନ୍ ଶାଗ୍। ତ ମାଖନ୍ ଶାଗ୍ ସମସ୍ତେ ଖାଏସନ୍, ବେଲେ ଯାହା ବି ଅଗଲେସି ଲାଷ୍ଟରେ ମୁଇଁ ଖାଏସି। ଏନ୍ତା ଶାଗ୍‌ର ପାଗଲ୍, ମାଖନ୍ ଶାଗ୍‌ର ଯେ ନି କହନ ପୁରାପୁରି। ଆଉ କେତେ ରନ୍ଧା ହେଇଛେ। ଶାଗ୍ ବି ଇଟା ଆମର୍ ବାରିର୍ଟା, ଆମର୍ ବାରିରେ ଇଥର ଟିକେ ଭଲସେ ଶାଗ୍ ନି ହେଲା ବୋଲୁନ୍ ତ, ନି ହେଲେ ଗଲା ବର୍ଷ ନିକେ କେତନି କେତେ ହେଇଥିଲା। ଆଉ ଇଟା ଦେଖୁନ୍, ଇଟା ରାନ୍ଧୁଛେଁ ଚିକେନ୍। ଆଉ ଆୟୁଷ୍‌ର କାଲି ଏକ୍ଜାମ୍ ଅଛେ, ବେଲେ ଚୁଇଲ୍ ଜଲେଇକି ରାନ୍ଧବାର୍ ଲାଗି ଟାଇମ୍ ନିନ। ଆଉ ଇହାଦେ ପୁରାପୁରି 1 ବାଜଲାନ କୋଚିଂ ଯାଇଥିଲେ, ଆଉ ସେନୁ ଆସ୍ଲେ ଇଟା ଚିକେନ୍ ହେଟା ଧରିକରି। ବେଲେ ନିକେ ତଲେ ତ ମାଛ୍ ରନ୍ଧା ହେଇଛେ, ଏମାନେ ଚିକେନ୍ ଖାଇବେ, ଅମିତ ପଠେଇଦେବା ମାଂସ। ତ ଏଇଟା ମୁଇଁ ଉପରେ ଏଇଟା ବି ରାନ୍ଧି ବସଲିନ। ଆରୁ ଚୁଇଲ୍ ଥି ରାନ୍ଧଲେ ନିକେ ଫେର୍ 2 ଘଣ୍ଟା ଲାଗିଥିତା। ଇହାଦେ 1 ପାଖାପାଖି ହେଇଗଲାନ, ଫେର୍ ଇସାକେ ଗୁଧାବାର୍ ଅଛେ। ଆଉ ଦେଖୁନ୍, ସବୁ ଏସି ଆର୍ ସବୁ ସଜା ସୁଜି କରି କରି ଗଲେ ସବୁ ହେଟା। ସବୁ ଖୋଲା ହେଇଥିଲା ପୁରା। ସବୁ ଘର ଦୁଆର ଯେନ୍ ଅବସ୍ଥା ନି କନ୍, ସବୁ ପୁଛଲି, ସବୁ ବନ୍ଧେ ବୁନ୍ଧା ପୁଛି କପଡ଼ା ଚଅନ୍ତୁଛେଁ ଏଇଟା, ଆଜିର୍ କପଡ଼ା କାଚଲାଟା। ଆଉ ଏଇଟା ଆଜି ନିକେ ଇସା କ୍ଲାସ୍ ମନିଟର ହେଇଛେ। କ୍ଲାସ୍ ମନିଟର ହେଇଛେ, କେତେ ଖୁସି। ତ ଖୁସି ହେବାର କଥା ନା, ବାକି 2 ହପ୍ତା ଲାଗେ ନା। ମାତ୍ର। ନମ୍ବର ୱାଇଜ୍ କରୁଛନ୍। ଯା, ଯା, ଗାଧବୁ ଯା, ଖାଇବୁ ଯା। ତ ଏଇଟା ଆମେ ଭାତ ଭୁତି ସବୁ ଉପରକେ ଆନି ପକାଲୁନ ଏଇଟା। ଆଉ ନିକେ ମାଛ୍ ଚିକେନ୍ ତ ଅଛେ, ଆରୁ ଆୟୁଷ ଯାଇଛନ୍ ମାଂସ ଆନି। ଚିକେନ୍ ତରକାରୀ। ୱାଓ, ଆଜି ବଢ଼ିଆ ହେଇଛେ ପୁରା। କଢ଼େଇ କିନି ଦେଖୁନ୍, ବାକି ବହୁତ ଟେଷ୍ଟି ହେଇଥିବା। ଯେହେତୁ ଦେଶୀ ମସଲା, ଜିରା, ଧନିଆ ଯେନ୍ ମିକ୍ସ ଯେନ୍ ମସଲା ନି ମିଲସି, ତ ସେଟା ବଟା ହେଇଛେ, ସେଟା ତାର ଟେଷ୍ଟ ହିଁ ଅଲଗା ପୁରା। ତ ଆଜି ଦିଶୁଛେ ବି ଭଲ୍ ଆଉ ଟେଷ୍ଟ ବି ବହୁତ ବଢ଼ିଆ ଥିବା। ଆଜି ନିକେ ପୁରା ଲେଟ୍ ହେଇଗଲା, ଆଉ ଇସା ଏଇଟା ଖାଉଛେ, ଆର୍ ଇମାନେ ବି ଏଇଟା ଖାଇ ବସଲେନ। ଆୟୁଷ ଆସୁଛନ୍ ନ ମାଂସ ଧରିକିରି, ହେଟା ମାଛ୍ ଅମିତକେ ନେଇଦେଲେ, ଆଉ ନିକେ ମାଂସ ହେଟା ଆନିକରି ଆସୁଛନ୍ ବେଲେ ସେ ଆଉ ନି ଅଟକିଲେନ ପୁରା, ମୁଁ ଖାଉଥିସି ରହ ସେ ଆସବାର୍ ତକ୍ ବୋଇଲେ, ଆଉ ହେଟା ଖାଇ ବସିଛନ୍। ଆଜି ପୁରା ଟାଇମ୍ ହେଇଯାଇଥିଲା ନ ଯେ ନିକେ, ଆର୍ କଥାବାର୍ତ୍ତା ଆର୍ କାଣା, ପୁରା ଖାଇବାର୍ ଥିରେ ପୁରା ଲାଗି ପଡ଼ିଛୁଁ, ଆଉ ସମସ୍ତେ ତିନ୍ହି ଲୋକ, ଆର୍ ଇମାନେ ହେଟା ବସିଛନ୍, ଆଉ ଇସା ତ ଆଗରୁ ଖାଇ ସାରିଲାନ। ଆଉ ହେଟା ମାଂସ ଖୁରି ବାଟେ ଅଛେ। ଆଉ ଆଜ୍ ଚିକେନ୍, ମାଛ୍, ମାଛ୍ ତ ଟୋଟାଲି ଆମେ ଆନି ଏକା ନି, ମାଛ୍ ଭଲ୍ ନି ଲାଗେ, ମାଂସ ଆର୍ ଚିକେନ୍ ଆଘେ। ଚିକେନ୍ ବୋଇଲେ ନା, ଆୟୁଷ୍‌ର ଆମର୍ ଫେଭରେଟ୍ ଚିକେନ୍ ଏ, ଆଉ ଇସାର। ଆଉ ଆଜି ନିକେ ଅମିତ ହାତ ରନ୍ଧା ମଟନ୍ ଖାଇବାକେ ମିଲଲା, ଆଉ ପୁରାପୁରି ଲେଟ୍ ହେଇଯାଇଥିଲା ନ, ନି କହୁନ ପୁରାପୁରି। ଆଉ ନିକେ ସେ ଆଜ୍ ରାତି ହେଟା ପଲାବା ନ ଅମିତ, ଆଉ ମା ଘରେ ରହେବେ କେତେ ଦିନ। ଆଉ ନିକେ ସୁଭିର ମାମୁଁ ଘର୍ ମାମା ଆଉ ଖରାପ୍ ହେଇଗଲେ, ବେଲେ ସେଟା ତାକର୍ କାମ୍ କାର୍ଯ୍ୟ ସେଟା ସରଲା ପରେ ଯାଇକିରି ସୁଭି ଯିବା। ବେଲେ ଯେହେତୁ ଇନେ ଅଛନ୍ ବେଲକେ ନିକେ ଆଉ ସେଟା 12 ଦିନେ ସେମାନେ ଯିବେ, ଆଉ ସେନୁ ହେଟା ଫିରଲା ପରେ ତାପରେ ବାଭନ୍ ଖୁଆ ବି କରିକିରି ଯିବେ ବୋଲିକିରି ମା କହୁଥିଲା। ବେଲେ ଇହାଦେ ଦେଖୁନ୍, ଇଟା ତ ଆସିଗଲାନ ପିତୃପକ୍ଷ ଟାଇମ୍, ଦଶହରା ମାସେ ଆଉ ନି ଆସନ୍ ନ। ବେଲେ ଦେଖମୁ, ଯଦି ଆମେ ହେବା ବେଲେ ଯେ ଯିମୁ, ଯଦି ପୂଜାରେ ବସବାର୍ ଅଛେ, ଯଦି ଯେଇ ହେବା ତ ଯିମୁ। ତାପରେ ଇଥର ନିକେ ଇସାର 10 କ୍ଲାସ୍ ଅଛେ, ତ କିଛି ବି ମିସ୍ କରି ନି ହୁଏ। ତ ଦେଖମା, ସେ ଟାଇମ୍ ଆସୁ। ଆଉ ଇଟା ନିକେ ତାର୍ ବାପା ଇଟା ଭଲସେ ଭିଡ଼ିଓ ବନା ବୋଲଛନ୍ ଇସାକେ, ଆଉ କେନ୍ତା ଚିକେନ୍ କଢ଼େଇ ବାଟେ ଧରିକରି ଖାଉଛନ୍, ଚିକେନ୍ ମଟନ୍ ବୋଲଛନ୍। ଆଉ ହେଟା ନିକେ ହେଟା ଖେଚଡ଼୍ କରୁଥିଲେ, ତ ଆମେ କାଣା ହେଲେ ଖାଉଛୁ ବୋଲିକରି କହୁଥିଲେ, ନାଇଁ ନାଇଁ, ତମେ କିଛି ନି ଖାଇବାର୍, ତମେ ଖାଲି ଦେଖୁଛ ବୋଲିକରି କହୁଥିଲେ ହେଟା। କାଁ ବୋଲମି ହେଟାକେ? ଆଜି ଆମର୍ ଛାଡ଼ଖାଇ, ଡେଲି ଛାଡ଼ଖାଇ ହେସି। ଆଜି ଆମେ ଇଟା ହଲ୍ଦି ପତର୍ ଯେନ୍ ଆନିଥିଲି କାଲି, ହଲ୍ଦି ପତର୍ ପିଠା ବନଉଛୁଁ। ଆଉ ଏଇଟା ଦେଖୁନ୍, ପିଠଉ ଏଇଟା ସକାଲୁ ଏଇଟା ବଟା ହେଇକରି ଫ୍ରିଜରେ ରଖା ହେଇଥିଲା, ଇଡଲି ବାଲା ବେଟର୍। ଆଉ ଏଇଟା ହଉଛେ, ଏଇଟା ପୁର୍, ନଡ଼ିଆ ପୁର୍। ତ ଆଜି ପୁରା ସ୍ପେଶାଲ୍ ହଲ୍ଦି ପତର୍ ପିଠା, ବୋଇଲେ ଏଣ୍ଡୁରି ପିଠା ବନା ହେବା। ଇଆଡ଼େ ଚନା ସିଝା ହେଇଛେ, ଚନା ତରକାରୀ ଆଉ ପିଠା। ଏମାନଙ୍କର ନୌଟଙ୍କି। ଗୁଡ଼ା ଗୁଡ଼ା ପଡ଼ିଯିବା ଦେ। ହଁ। ତ ଏଇଟା ଦେଖୁନ୍, ହଲ୍ଦି ପତର୍ ପିଠା ହେଇଗଲାନ। ଚନା ତରକାରୀ ଆରୁ ହଲ୍ଦି ପତର୍ ପିଠା। ଆଉ ଇଟା ହଲ୍ଦି ପତର୍ ପିଠା ହେଇଗଲାନ। ଆଉ ଏତ୍କି ଇଟା ହେଲା ଆଜି, ଆଉ ରୁଟି ରୁଟା କିଛି ବି ନି ବନେଇନ, ଚନା ତରକାରୀ ଆରୁ ପିଠା କରାହେଇଛେ। ଆଉ ନିକେ ଭାତ୍ ବସା ହେଇଛେ। ଆୟୁଷ ଭାତ୍ ଖାଇମି ବଏଲେ ବା ଚିକେନ୍ ସକାଲଟା ଗୁର୍ଦୁଟେ ଅଛେ ତାଲି, ଆଉ ମାଂସ ବି ଅଛେ ତାଲି। ତ ମୁଇଁ ବଏଲି ମୁଇଁ ବି ଭାତ୍ ଦୁଇଟା ଖାଇଦେମି ମଟନ୍ ସାଙ୍ଗେ। ତ ଆଉ ଇହାଦେ ଏଇଟା ଆମେ ଫେର୍ ଗରମ କରୁଛୁ। ଆଉ ଭାତ୍ ଖାଇମୁ ଆୟୁଷ ଆଉ ମୁଇଁ। ତ ଏଇଟା ସକାଲର ଚିକେନ୍, ଏଇଟା ଏତେ ଅଗଲି ଥିଲା। ଆଉ ମାଂସ ଯେନ୍ଟା ଅମିତ ପଠେଇ ଦେଇଥିଲାଟା, ଏଇଟା ବି ମାଂସ ଏତେ ଅଗଲିଛେ। ତ ଏଇଟା ଆମେ ଦୁଇ ମା ପୁଅ ଖାଇମୁ। ଇଶାକେ ତ ରୁଚେନି। ଆଉ ବାକି ସମସ୍ତେ ହଲ୍ଦି ପତର୍ ପିଠା ଆରୁ ଚନା ତରକାରୀ ଖାଇଲେ, ନି ଖାଉଁ ବଏଲେ ଏଇଟା। ତ କାଁ କର୍ମା, ଆମେ ଯାହା ବୋଲିଛେ ଆମେ ଖାଇମୁ ଦୁଇ ମା ପୁଅ। ଆଉ ଏଟା ମଟନ୍, ଆଉ ମଟନ୍ ଭାତ୍, ଗରମ ଗରମ ଭାତ୍ ବି ରାନ୍ଧିଛୁଁ। ଆଉ ଇହାଦେ ଇଟା ନିକେ ଖାଇ ପିଇ ସାଇଲୁନ। ଆଉ ଇଟା ପିଠା ଆଉ ତରକାରୀ କରି ଇଟା ସୁଭିର୍ ଲାଗି ଇଟା ପଠେଇ ଦଉଥିଲି। ଆଉ ବାପା ନିକେ ଅମିତକେ ଛାଡ଼ଲେ, ଆଉ ଅମିତ ବସ୍ରେ ଗଲା। ତାପରେ ହେଟା ଇଆଡ଼ୁ ହେଟା ନେଇକରି ଯିବ ବୋଲି ଫୋନ୍ କରିଥିଲି। ତ ଏଟା ନେଇକରି ଯିବେ। ଆଉ ଆଜି ବାବୁର ଭ୍ୟାକ୍ସିନ୍ ବି ଦିଆହେଲା ଏଇ ସକାଲେ। ତାକର୍ ସବୁ କାମ୍ ଧାମ୍ ସାରିକରି ସେ ଯାଇଛେ। ଆଜି ମାନେ ରହେବେ ତାହେଲେ 8-10 ଦିନ, ତାପରେ ଯାଇକରି ଯିବେ। ଖୋଲିଦେଲା ୱାୟାର ଗୁରା ସବୁ, ସେ ଚାରିଟା କଏଲ୍ ଲଗେଇକରି। ଏଟା ସେ ରିଙ୍କୁ ଘର। ତ ଆଜିର ଭିଡ଼ିଓ ଇନ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରବେ, ସୁନ୍ଦର ସୁନ୍ଦର କମେଣ୍ଟ କରବେ, କମେଣ୍ଟ ରିପ୍ଲାଏ ଦେବାର୍ ଲାଗି ଚେଷ୍ଟା କରସିଁ। ଆର୍ ନି କହୁନ ଯେତେ କାମ୍ ପଡ଼ସି ଯେ ବେଲେ ନିକେ ଯାହାକେ ରିପ୍ଲାଏ ଦେଇ ନି ପାରେଁ, ବହୁତ ସରି, ଖରାପ ନି ଭାବବେ। ତ ସମସ୍ତଙ୍କୁ ଗୁଡ୍ ନାଇଟ୍।